ଆରେ ଶୁନ ରେ ସଜନୀ ମୋର ଗୁଣର ମଣି, ଯାହା ପଚାରିଲ ମତେ। ଗୋଟି ଗୋଟି କରି କହୁଛି ବୁଝାଇ, ଶୁନ ତୁମ କନ ପଥେ। ଆଚ୍ଛା। ଶୁନ ରେ ସଜନୀ ମୋର ଗୁଣର ମଣି, ଯାହା ପଚାରିଲ ମତେ। ଆରେ ଗୋଟି ଗୋଟି କରି କହୁଛି ବୁଝାଇ, ଶୁନ ତୁମ କନ ପଥେ। ପୁରା ଏକୁରେଟ ହଉଥିବାର ଅଛେ। ହେ ଶୁନ ଶୁନ ରେ ନନୀ। କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି ଗୋ, ଶୁନ ଶୁନ ରେ ନନୀ। ଓଏ! ନାଇଁ ତୋର ନାଇଁ ନାଇଁ ପୁଡ଼କି ନେ ଦେ ଆର୍ ଶୁଣୁଥା। କେନ୍ତା ହେସି ଯେ କବାର୍। ଆରେ ଶୁନ ରେ ସଜନୀ ମୋର ଗୁଣର ମଣି, ଯାହା ପଚାରିଲ ମତେ। ଆରେ ଗୋଟି ଗୋଟି କରି କହୁଛି ବୁଝାଇ, ଶୁନ ତୁମ କନ ପଥେ, ଶୁନ ଶୁନ ରେ ନନୀ। କେତେ ପଚାରୁଛ ଜାନି ଜାନି ଗୋ, କେତେ ପଚାରୁଛ ଜାନି ଜାନି ଗୋ, ଶୁନ ଶୁନ ରେ ନନୀ। ନନୀ ଲୋ, ଏଥିନେ କାଣା ହେଇଥିଲା ଜାନିଛ? ଆରେ ଲକ୍ଷ୍ମୀ କହୁଛନ୍ତି ବିଷ୍ଣୁ ମୁଖ ଚାହିଁ, କାହା ପୂଜା ତମେ କର? ଆରେ ବିଷ୍ଣୁ କହୁଛନ୍ତି ଶିବ ପୂଜା କରୁ, କରୁଥାଅ ବାରମ୍ବାର। ଲକ୍ଷ୍ମୀ କହୁଛନ୍ତି ବିଷ୍ଣୁ ମୁଖ ଚାହିଁ, କାହା ପୂଜା ତମେ କର? ବିଷ୍ଣୁ କହୁଛନ୍ତି ଶିବ ପୂଜା କରୁ, କରୁଥାଅ ବାରମ୍ବାର। ଏ ରହ ରହ ରେ ଲକ୍ଷ୍ମୀ, ତମର ମନେ ନ କର ଭାଲେଣି ଯେ, ତୁମର ମନେ ନ କର ଭାଲେଣି ଯେ, ରହ ରହ ଗୋ ଲକ୍ଷ୍ମୀ। ଯେ ନନୀ ଲୋ, ଯେ ମାମୁଁ ଗୋ। ଓ। ଦିନେ ମହାଲକ୍ଷ୍ମୀ କାଁ ବୋଇଲେ? କାଁ ବୋଲିଥିଲେ? ହେ ସ୍ୱାମୀ। ଆଚ୍ଛା। ଦୁନିଆରେ ସମସ୍ତେ ତମକେ ପୂଜା କରସନ୍। ହଏ। ହେଲେ ତମେ କାହାର ପୂଜା କରସ କି ନାଇଁ କର ବୋଇଲେ? ଏଟା ଦୁଇ ଲୋକ କଥାବାର୍ତ୍ତା ଚାଲିଥିଲା। ହଏ। ଆଚ୍ଛା। ତ ବିଷ୍ଣୁ ଭଗବାନ କାଁ ବୋଇଲେ? ଯେ କି ଦେବ ଦେବ ଦେବଙ୍କର ଉପରେ ମହାଦେବ। ଦେବ ଦେବ ମହାଦେବ। ସେହି ଦେବ ଶିବ ଭଗବାନକେ ଆମେ ପୂଜା କରସୁଁ ବୋଇଲେ। ଆଚ୍ଛା, ଆଚ୍ଛା। ତ ମହାଲକ୍ଷ୍ମୀ କାଣା କଲେ ଜାନିଛ? କାଣା କରିଥିଲେ? ଯେ କି ମୋର ସ୍ୱାମୀ ଶିବଙ୍କର ପୂଜା କରୁଛନ୍। ହଁ। ଆରେ ମୁଇଁ କାହା ଯେ ନାଇଁ କରେ? ମୁଇଁ ବି ଆଜ୍ ଦିନ ଠାନୁ ଶିବ ପୂଜା କରମି ବୋଇଲେ। ଆଚ୍ଛା। ଆରେ କେନ୍ତା କରି କଲେ ଜାନିଛ? କେନ୍ତା କରିଥିଲେ? ଆରେ 108 ପଦ୍ମ ପୁଷ୍ପକୁ ନେଇନ ଶିବର ଲିଙ୍ଗେ ଚଢ଼ାଇଲେ। ସାତ ଯେ ସୋମାର ସରିଲା ସମୟେ ଶିବ ଯେ ଲୁପ୍ତ କରିଲେ। 108 ପଦ୍ମ ପୁଷ୍ପକୁ ନେଇନ ଶିବଲିଙ୍ଗେ ଚଢ଼ାଇଲେ। ସାତ ଯେ ସୋମାର ସରିଲା ସମୟେ ଶିବ ଯେ ଲୁପ୍ତ କରିଲେ। ଦୁଇ ଶୁଣୁଥାଅ ଦେଇ ମନ ଗୋ, ତମେ ଶୁଣୁଥାଅ ଦେଇ ମନ ଗୋ, ଦୁଇ ପୁଷ୍ପଟି ଜାଣ। ମାମୁଁ ଗୋ, ତ ମହାଲକ୍ଷ୍ମୀ କେନ୍ତା କରି ଶିବ ପୂଜା କଲେ ଜାନିଛ? କେନ୍ତା କରି ଶିବ ପୂଜା କରିଥିଲେ ଅଶୋକ? 108ଟା ପଦ୍ମ ଫୁଲ ନେଇକରି, ହଁ, ଶିବଲିଙ୍ଗରେ ଚଢ଼େଇ ଦେଲେ। ସତା। ଏନ୍ତା କରି ଛଅ ସୋମବାର ସରିଗଲା ଗୋ ମାମୁଁ। ଛଅଟା ସୋମବାର ସରିଗଲା। ଯେତେବେଲେ 7 ନମ୍ବର ସୋମବାର ଆସିଛେ। କେନ୍ତା ହେଇଛେ 7 ନମ୍ବର ବେଲକେ? ଶିବ ଭଗବାନ ଭାବଲେ, ଇ ଲକ୍ଷ୍ମୀ କାଁ ବାୟାଣୀଟା କେଁ ବୋଇଲେ, ନିଜର ସ୍ୱାମୀକେ ସେବା ନାଇଁ କରି କରି, ହଏ, ମୋର୍ ସେବା କାଁ ଯେ କରୁଛନ୍? ବାସ୍, ବାସ୍। ଯେ ସତେ ମତେ ଭକ୍ତି କରୁଛନ୍ କି ଦେଖାଣିଆ ବୋଇଲେ। ଆଚ୍ଛା। ଆରେ କେନ୍ତା କଲେ ଜାନିଛ? କେନ୍ତା କରିଥିଲେ? ସେ 108ଟା ପଦ୍ମ ଫୁଲରୁ ଗୋ ମାମୁଁ, ଶିବ ଭଗବାନ ଦୁଇଟା ଫୁଲକେ ଲୁକେଇ ଦେଲେ। ଆଚ୍ଛା। ତ ମହାଲକ୍ଷ୍ମୀ ଚିନ୍ତାରେ ପଡ଼ିଗଲେ। ମହାଲକ୍ଷ୍ମୀ ଚିନ୍ତାରେ ପଡ଼ି ଯାଇଛନ୍। ମୁଇଁ ଛଅ ସୋମବାର ପୂଜା କଲି। ହଁ। କେଭେ ମୋର୍ ଫୁଲଟେ ଉଣା ନାଇଁ ହେଲା। ବାସ୍। ହେଲେ ଇ ସାତ ସୋମବାର ନେ କାଁ ହେଲା ଯେ ମୋର୍ ଯୁଡ଼େ ଫୁଲ ଉଣା ହେଲା ବୋଇଲେ। ଲକ୍ଷ୍ମୀ ତାର ଚିନ୍ତା କରିଥିଲେ। ଚିନ୍ତାରେ ପଡ଼ିଗଲେ ଗୋ ମାମୁଁ। ଦୁଇଟା ଫୁଲ ଲୁକି ଗଲା କେ। ହଏ। ଆଚ୍ଛା, ଆଚ୍ଛା। ମୁଇଁ ଯଦି 106ଟା ଫୁଲ ଚଢ଼େଇ ଦେମି, ଶିବ ପୂଜା ସମ୍ପୂର୍ଣ୍ଣ ନାଇଁ ହୁଏ। ତ ମୁଇଁ କେନ୍ତା କରମି ବୋଲି ଚିନ୍ତାରେ ପଡ଼ିଗଲେ ମାମୁଁ ଗୋ। ଆଉ ଗୁଟେ ଚିନ୍ତା କଲେ କାଣା ଜାନିଛ? କାଁ ବୋଲି ଚିନ୍ତା କରିଥିଲେ? ମୋର୍ ସ୍ୱାମୀ ତ କହେସନ୍, ମୁଇଁ ଗୁଟେ ଫୁଲ ସାଙ୍ଗେ ସମାନଟା। ମୋର୍ ଦୁଇ ସ୍ତନ ବି ଗୁଟେ ଫୁଲ ସାଙ୍ଗେ ସମାନଟା ବୋଇଲେ। ଆଉ କାଣା କଲେ ଜାନିଛ? କାଣା କରିଥିଲେ? ଆରେ ନଖ କୁଣ୍ଡରେ ଯେ ସ୍ତନକୁ କାଟିନ ଶିବଲିଙ୍ଗେ ଚଢ଼ାଇଲେ। ଆଉ ଏକ ସ୍ତନ କାଟିଲା ସମୟେ ଶିବ ଯେ ଉଭାର ହେଲେ। ନଖ କୁଣ୍ଡରେ ଯେ ସ୍ତନକୁ କାଟିଣ ଶିବଲିଙ୍ଗେ ଚଢ଼ାଇଲେ। ଆଉ ଏକ ସ୍ତନ କାଟିଲା ସମୟେ ଶିବ ଯେ ଉଭାର ହେଲେ। ରହ ରହ ଗୋ ଲକ୍ଷ୍ମୀ, ତମର ଫୁଲ ରଖିଅଛି ମୁହିଁ ଗୋ, ତମର ଫୁଲ ରଖିଅଛି ମୁହିଁ ଗୋ, ରହ ରହ ଗୋ ଲକ୍ଷ୍ମୀ। ଯେ ମାମୁଁ ଗୋ, ଯେତେବେଲେ ମହାଲକ୍ଷ୍ମୀ ତାଙ୍କ ସ୍ତନ ଗୁଡିକେ କାଟି କରି ଚଢ଼େଇ ଦେଲେ। ସ୍ତନ ଗୁଟେ କାଟି କରି ଶିବଲିଙ୍ଗରେ ଚଢ଼େଇ ଦେଲେ ଗୋ ମାମୁଁ। ନା ଗୋ, ରକ୍ତ ବାହାରିଲା କେଁ? କାଁ ହେଲା ଯେ? ହେ ଗୋ, ସ୍ତନ ଯେନ୍ କାଟଲ ଯେ ରକ୍ତ ବାହାରଲା କେଁ ବୋଲଛେ। ଯେ ମାମୁଁ ଗୋ, ସ୍ତନକେ କେନ୍ସି ଚକୁ ନେ କି ଛୁରୀ ନେ କି କରରି ନେ କି ଦା ନେ ନାଇଁ କାଟି ଗୋ ମାମୁଁ। ହଁ। ଏନ୍ତା ନଖେ ଟିକେ ଖାଲି ଛିଡ଼େଇ ଦେଲେ। ନଖେ ଛିଡ଼େଇ ଦେଲେ। ନଖେ ଏନ୍ତା ଛିଡ଼େଇ ଦେଲେ ଗୋ ମାମୁଁ। ସେ ନଖେ ଯେତେ ବି ଖଣିଆ ହେଇକରି ଆସଲା ଗୋ ମାମୁଁ, ସେତକି ଚଢ଼େଇ ଦେଇଥିଲେ। ବାସ୍, ବାସ୍। ତ ଶିବ ଭଗବାନ ସହି ନାଇଁ ପାରଲେ। ହଁ, ହଁ। ଆର୍ ପୁରା ବାହାରି ପଡ଼ଲେ ଗୋ ମାମୁଁ। ଶିବ ଭଗବାନ ସହି ନାଇଁ ପାରିକରି ବାହାରି ପଡ଼ଲେ। ଗୁଡ଼ି ନୁ ବାହାରି ଆସଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ ବଏଲେ ଜାନିଛ? କାଁ ବଏଲେ ମୋର୍ ସୁନା? କାଁ ହେଲା ଯେ ତମର ସ୍ତନକେ ତମେ କାଟୁଛ? ତମେ ସତେ ମତେ ଭକ୍ତି କରସ କି କେନ୍ତା ବୋଲି ମୁଇଁ ତମକୁ ପରୀକ୍ଷା କରୁଥିଲି। ଆଉ ତମର ଦୁଇଟା ଫୁଲକେ ତ ମୁଇଁ ଲୁକେଇ ଦେଇଛେଁ। ତମର ଫୁଲ ତମେ ନିଜ ବଏଲେ। ବାସ୍, ବାସ୍। ତ ମା ଲକ୍ଷ୍ମୀ କାଁ ବଏଲେ ଜାନିଛ? କାଁ ବୋଲିଥିଲେ ଲକ୍ଷ୍ମୀ? ହେ ପ୍ରଭୁ, ମୁଇଁ ତମର ସ୍ତନକେ କାଟିକରି ଚଢ଼େଇ ଦେଇ ସାଇଲିନ। ଆଚ୍ଛା। ଇହାଦେ ମୋର୍ ଫୁଲ ତମେ ଦେବ ଯେ ମୁଇଁ କାଏଁଥି ଲଗାମି? ହଁ, ହଁ, ହଁ। ହଏ। ତ ତ ଶିବ ଭଗବାନ କାଁ ବୋଇଲେ ଗୋ ମାମୁ? କାଁ ବୋଲିଥିଲେ? ତମେ ଯେ ସ୍ତନ କାଟିକରି ମୋର ପୂଜାରେ ଲଗେଇଛ, ହଁ। ସେ ସ୍ତନ କେବେ ଅକାରଣେ ନାଇଁ ଯାଏ। କାଁ ହେଲା ଯେ ମାର ଲାଗୁଛ? ମାମୁ ଗୋ, କାଁ ବୋଇଲେ ଜାନିଛ? ସେଇ ସ୍ତନ ଗୁଟେ ବେଲ ବୃକ୍ଷ ରୂପରେ ଜନ୍ମ ହେବା। ଆଚ୍ଛା। ଆର୍ ସେହି ବେଲପତ୍ର ସବୁଦିନେ ମୋର ପୂଜାରେ ଲାଗବା ବୋଇଲେ। ଓହୋ, ସେଥିଲାଗି ବେଲ ଗଛ ଜନ୍ମ ନେଲେ ବୋଲ। ଯେ ମାମୁ ଗୋ। ଆର୍ କେନ୍ତା ସେ ଗୁଟେ ବେଲ ଛୋଟ ରହେସି ଆର୍ ଗୁଟେ ବଡ଼ ରହେସି? ତମେ ଚୁପ୍ ପଡ଼ିଥିବ ଗୋ। ସତେ ଗୋ, ମୁଇଁ ଦେଖିଛେଁ। ଶୁନ ତ ଗୋ ପିଲା। ହଁ। ବୋଇଲେ ମହାଲକ୍ଷ୍ମୀ କାଣା କଲେ ଜାନିଛ? କାଣା କରିଥିଲେ? ଆରେ ସେଇ ସ୍ତନକୁ ତ ବେଲ ଗଛ ରୂପେ ତାକୁ ଯେ ଜନମ କଲେ। ଆରେ ଯଦିଓ ବିଶ୍ୱାସ ହଏ ଗୋ ମୋର ମାମୁ ଶିବ ପୁରାଣରେ ଭଲେ। ସେଇ ସ୍ତନକୁ ଯେ ବେଲ ଗଛ ରୂପେ ତାକୁ ଯେ ଜନମ କଲେ। ଯଦିଓ ବିଶ୍ୱାସ ହଏ ଗୋ ମୋର ମାମୁ ଶିବ ପୁରାଣରେ ଭଲେ। 242 ପୃଷ୍ଠା ସୁରେଶ ଲେଖିଦେଲେ ଗୁଟା ଗୁଟା ଗୋ, ସୁରେଶ ଲେଖିଦେଲେ ଗୁଟା ଗୁଟା ଗୋ, 242 ପୃଷ୍ଠା। ମାମୁ ଗୋ, ହେଥିଲାଗି ବେଲପତ୍ର ଯଦି ତମେ ଶିବ ପୂଜାରେ ନାଇଁ ଲଗାବ, ଆଚ୍ଛା। ବୋଇଲେ ଶିବ ପୂଜା ସମ୍ପୂର୍ଣ୍ଣ ନାଇଁ ହୁଏ ଗୋ ମାମୁ। ବେଲପତ୍ର ଯଦି ବି ଶିବ ମନ୍ଦିର ନେ ନାଇଁ ଲାଗଲା ବୋଇଲେ ତାକେ ପ୍ରସନ୍ନ ନାଇଁ ହୁଏ। ପୂଜା ଅଧୁରା ହେଇଯାଏସି। ଅଧୁରା ନାଇଁ ହେଇଯିବା, ଅଧା ବାଟେ ହେଇଥିବା ଆରୁ। ହେଥିର୍ଲାଗି ଆମର୍ ନନୀ ଗନି, ଗନି, ଗନି 108ଟା ଆନିଥିଲେ ପତର୍। ଶିଖେଇ ଦେବୁ। ହଁ। ତଥାପି ନାଇଁ ଶୁନଲେ ବାବା। ନାଇଁ ଶୁନଲେ? ଏ ଗୋ। ଯେ ଶୁଣ ତ ରେ ମା। କହ ଗୋ। ଏବେ ବର୍ତ୍ତମାନ ଡଣ୍ ମାଧ୍ୟମରେ ପଲେଇ ଆଇବା। ଏବେ ବର୍ତ୍ତମାନ ଡଣ୍ ମଧ୍ୟରେ ପଲେଇ ଆଇବା।